ତ ଆଜ୍ଞା ମାନେ ଦେଖିପାରୁଥିବ ଏଟା କେତେ ଫଲିଛେ ଯେ ପୁରା ଲାଲ୍ ଥିପି ଗଲାନ ମୋର୍ ପୁରା। ଏବେ ତାଡ଼ମି ନା ଏଟା ଯାଇକରି ହେ ପାଖ୍କେ। ତ ଲାଗି ରହନ୍ ଆଗେ। ତ ଆପଣମାନକେ ଦେଖାମି ତ କେନ୍ତା କରି ଖାଏମା ଏଟାକେ। ତ ଲାଗି ରହନ୍। Most welcome to Digambar vlog. ତ ଆଜିର୍ ବ୍ଲଗ୍ଟା ହେଉଛେ କି ଯେନ୍ଟା ଜାମୁକୋଲି, ତ ସେଟା ଖେଇ ଯିମା। ତ ଆମର୍ ଆଡ଼େ ତ ସେଟା ଗୁଲିଜାମ୍ କହେସୁଁ, ତମର୍ ଆଡ଼େ କାଣା କହେସ ଯେ? ତ ଆମେ ସେଟା ଖେଇ ଯାଉଛୁ ଗୁଲିଜାମ୍। ତ ଆଜ୍ଞା ମାନେ ଲାଗି ରହନ୍। ତ ଆଜ୍ଞା ମାନେ, ମୁଇଁ ଏଟା ଚାଲି ଚାଲି ଯାଉଛେ ଆମର୍ ଘରୁ। ତ ସେ ପାଖ ପୁତୁରା ଅଟକିଛେ, ତ ତାର୍ ସାଙ୍ଗେ ଯିମା। ତ ଆମର୍ ଆଡ଼େ ସେଟାକେ ଗୁଲିଜାମ୍ କହେସୁଁ, ତମର୍ ଆଡ଼େ କାଣା କହେସ ଯେ? ତ ଲାଗି ରହନ୍। ତ ଆପଣମାନକେ ଯେନ୍ଟା ଆମର୍ ପୁତୁରା ପାଖେ ଯାଉଛେ ଚାଲି ତେଲ୍, ତ ଲାଗି ରହନ୍। ତ ଆଜ୍ଞା ମାନେ, ତ ପହଞ୍ଚି ଗଲି ପୁତୁରା ପାଖେ। ସେ ତ ଆଗରୁ ଆସିକରି ୱେଟ୍ କରିଛେ ମକେ। ତ ଆଜ୍ଞା ମାନେ ଲାଗି ରହନ୍। ତ ଏବେ ଇ ଡୁଙ୍ଗରି ତରା ତରା ଯିମା। ତ ଆପଣମାନକେ ଦେଖାମି, ଆମର୍ ଆଡ଼େ ଏନ୍ତା ଜଙ୍ଗଲ ଅଛେ। ତ ଆଜ୍ଞା ମାନେ ଦେଖି ପାରୁଥିବେ, ଏଟା ପୁରା ଡଲି ମାନେ କେନ୍ତା ପୁରି ପୁରି ଯାଇଛେ ପାଏନ୍। ତ ଆଜି ବର୍ଷା ହେଲା। ତ ଇ ରାସ୍ତା ଦି ଯିମା, ରାସ୍ତା ନି ସେ, ଇଟା ହିର୍ ଏ। ତ ଏବେ ଇଟା ରୋଡ୍କେ ଛାଡ଼ି ଦେଇକରି ଇଟା ଯାଉଛୁଁ। ତ ଆଜ୍ଞା ମାନେ ଦେଖି ପାରୁଥିବ, ଇଟା ହିରେ ହିରେ ଯାଉଛୁଁ ଇଟା ସେ ଗଛ୍ ପାଖ୍କେ। ତ ଆଜ୍ଞା ମାନେ ଦେଖି ପାରୁଥିବ, ଏଟା ଆଜି ବର୍ଷା ହେଲା, ପାଏନ୍ ପୁରି ଯାଇଛେ ପୁରା। ତ ପୁରା ମୌସମ ବି ପୁରା ଭଲ୍ ଅଛେ। ତ ଦେଖି ପାରୁଥିବ, ଉପର୍ ଆଡ଼େ ପୁରା ଭଲ୍ ଲାଗୁଛେ। ତ ଆଜି ଗରମ ବି ନାଇଁ ଲାଗବାର୍। ତ ଯାଉଛୁ ଆମେ ଏବେ, ଦେଖି ପାରୁଥିବ। ତ ଆଜ୍ଞା ମାନେ, ଫାଇନାଲି ଆମେ ଲୋକେଶ ଆଜ୍ଞା ପାଖେ ପଲେଇ ଆସ୍ନୁ। ତ ସାଙ୍ଗେ ଯିମା ଏବେ, ସେ ଗଛ୍ ଦେଖାବେ, ସେମାନେ ଦେଖିଛନ୍ ସେ ଗଛ୍। ତ ଇଆଡ଼େ ପରେ ତ ଯାଉଛୁଁ ଏବେ। ତ ଆପଣମାନକେ ରାସ୍ତା ଦେଖଉଛେଁ, ତ ବ୍ୟାକ୍ କ୍ୟାମେରାରେ ଦେଖନ୍। ସୋ ଗାଇଜ୍, ତ ଆଜ୍ଞା ମାନେ ଦେଖି ପାରୁଥିବ, ଏଇଟା ସେ ଗଛ୍ ପାଖେ ପହଞ୍ଚି ଗନୁ। ତ ଦେଖି ପାରୁଥିବ, ପୁରା ଛୋଟିଆ ଛୋଟିଆଟେ ଫଲିଛେ ଉପରେ। ତ ସେଟା ଆମେ ଆଡ଼େ କହେସୁଁ ଗୁଲିଜାମ୍। ତ ଏବେ ଚଢ଼ି କରି ଚଲମା। ତ ଆପଣମାନକେ ଲାଗି ରହନ୍, ଆମେ ଉପରେ ଚଢ଼ୁଛୁଁ ଏବେ। ତ ଆଜ୍ଞା ମାନେ ଦେଖି ପାରୁଥିବ, ଏଇଟା ଆମର ଲୋକେଶ ଆଜ୍ଞା ଏବେ ଚଢ଼ୁଛନ୍ ଉପରକେ। ତ ମାକଡ଼ ଏନ୍ତା ଚଢ଼ି ପଡୁଛନ୍ ଦେଖ। ତ ଆଜ୍ଞା ମାନେ ଉପରେ ଚଢ଼ି ସାରଲେ। ତ ଆଜ୍ଞା ମାନେ ଦେଖି ପାରୁଥିବେ, ଆପଣମାନଙ୍କର ଲାଲ ଥିପି ଯୋଉ ଥିବା। ତ ଏଇଟା ତୋଲମୁ ଏବେ ଏଇଟାକେ। ତ ଦେଖି ପାରୁଥିବ, ପୁତୁରା ତଲେ କାଣା ବିଜି ଅଛେ। ତ ଇଟା ତୁଲମା ଏବେ। ତ ଦେଖିପାରୁଥିବ ଉପରେ। ତ ଦେଖିପାରୁଥିବ ଇଟା ଏବେ ତୋଲି କରି ନିଏମା ତଲକେ। ତ ଆଜ୍ଞା ମାନେ, ଦେଖିପାରୁଥିବ ଇଟା ତୁଲି କରି ଖାଏମା ଏବେ। ଦେଖିପାରୁଥିବ ଇଟା କେନ୍ତା ତୁଲି କରି ଖାଏମା। ଏନ୍ତା ଟେଷ୍ଟ ଦଉଛେ। ତ ଯାହା ଯାହାକେ ଦରକାର ବେଲେ କମେଣ୍ଟ ବକ୍ସରେ ଟିକେ ବତାବ। ତ ଅଧା କେଜି 10 ଟଙ୍କାରେ ବିକମୁ। ତ ଦେଖିପାରୁଥିବ ଇଟା। ତ ଖାଆଟା ଦେଖିପାରୁଥିବ, ଇଟାକେ ଏନ୍ତା କରି ଖାଏମା। ତ ଆଜ୍ଞା ମାନେ ଦେଖ। ତ ମଜା ଲାଗି ଯାଉଛେ। ତୋର୍ ମାକର୍ ଏନ୍ତା ଖାଉଛେଁ ମୁଇଁ। ନୁନ୍ ଲାଗ୍ବା କେଁ ହୋ? ତ ଆଜ୍ଞା ମାନେ ଦେଖିପାରୁଥିବ, ଏଟା କେତେ ଫଲିଛେ ଯେ ପୁରା ଲାଲ୍ ଥିପି ଗଲାନ ମୋର୍ ପୁରା। ଏବେ ତାଡ଼ମି ନା ଏଟା ଯାଇକରି ହେ ପାଖ୍କେ। ତ ଲାଗି ରହନ୍ ଆଗେ। ତ ଆପଣମାନକେ ଦେଖାମି ତ କେନ୍ତା କରି ଖାଏମା ଏଟାକେ। ତ ଲାଗି ରହନ୍। ତ ଆଜ୍ଞା ମାନେ, ଏବେ ଟିକେ ଉପର୍ ଯିମି। ଦେଖିପାରୁଥିବ ଏଟା ଗଛ୍ ଉପର୍। ତ ଉପର୍କେ ଯାଉଛେଁ, ଏଟା ଦେଖି ରହନ୍। ତ କେନ୍ ଆଡ଼େ ଯିମା? ତ ବେଗ୍ ହାମା ହେ ଆଡ଼େ ଯିମା। ତ ବହୁତ ଡର ବି ଲାଗୁଛି। କାଁ ହେଲା? ତ ଡର ଲାଗୁଛି ବୋ। ଇଆଡ଼େ ହିଁ ଯିମା। ଦେଖିପାରୁଥିବ ଆଜ୍ଞା ମାନେ। ତ ଆଜ୍ଞା ମାନେ ଦେଖିପାରୁଥିବ ଲୁକେଶ ତ ମାକର୍ ଏନ୍ତା ହେନ୍ ଚଢ଼େଇ ଦେଇଛନ୍। ତ ଲାଗି ରହନ୍। ତ ଆଜ୍ଞା ମାନେ, ତ ଇଆଡ଼େ ଦେଖିପାରୁଥିବ, ତ ଉପର୍ ଯିମି, ଇଟା ପାଖେ ଅଛେ ଏକା, ଖାଏମା ଇଟା। ତ ଆଜ୍ଞା ମାନେ ଦେଖିପାରୁଥିବ ରାଜୁନ ପୁତୁରା ହେ ତଲେ ମୋବାଇଲ ଦେଖି ଦେଖି ସେ ଖାଉଛେ, ଏଟା ଦେଖିପାରୁଥିବ କେନ୍ତା ଖାଉଛେ ଯେ ଦେଖ। ଆଜ୍ଞା ମାନେ ଦେଖିପାରୁଥିବ ଏନ୍ତା ହେଇକରି ଫଲସି। ଦେଖିପାରୁଥିବ ଏଟା ଇଆଡ଼େ ଅଛେ, ତୁମର ପାଖେ ବି ଅଛେ ଏଟା। ଏଟା ଖାଏମା। ତ ଦେଖିବନ୍, ତ ପାଖେ ବି ଅଛେ। ତ ଆଜ୍ଞା ମାନେ, ଆଜିର୍ ବ୍ଲଗ୍ଟା ଏତ୍କି ଏ। ତ ଏବେ ତଲକେ ଉତରମା। ତ ଆଜ୍ଞା ମାନେ, ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ତ ଏବେ ମୁଇଁ ତଲକେ ଉତରମି। ତ ଏବେ ଘର୍ ଯିମା ନା, ବହୁତ ଲେଟ୍ ହେଇଗଲା ତ ଖେଇ କରି। ତ ଆଜ୍ଞା ମାନେ, ଫାଇନାଲି ମୁଇଁ ତଲକେ ଉତରି ପଡ଼ଲି। ତ ଏବେ ଘର୍ ଯିମା। ତ ଏନେ ମୋର୍ ଲାଗି ପାଞ୍ଚଟା ରଖିଦେଇ। ତ ଆଜ୍ଞା ମାନେ ଦେଖିପାରୁଥିବ ଏଟା। ତ ନୁନ୍ ସାଙ୍ଗେ ଖାଇମି ଏଟାକେ। ଦେଖିପାରୁଥିବ ଏଟା କେନ୍ତା ଟେଷ୍ଟ ଦେବା। ଆବା, ବହୁତ ରାଗ କଲା ହୋ। ପେନ୍ ପୁରା ନି ରହି ପାଖେ। ତ ଆଉ ଖାଇମା। ଦେଖିପାରୁଥିବ ଏଟା। ପୁରା ନି କହ, ଯେନ୍ତା ଟେଷ୍ଟ ଦଉଛେ। ସୋ ହେ ଗାଇଜ୍, ତ ଆଜ୍ଞା ମାନେ, ଯଦି ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ତ ଆଉ ଭେଟ ହେମା ନେକ୍ସଟ ବ୍ଲଗ୍ରେ, ତବ ତକ୍ ବାଏ।